ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି ଗୁଟେ ନୂଆ ପ୍ରସଙ୍ଗ ନେଇକରି, ସେ ନୂଆ ଖବର ନେଇକରି। ଯେନ୍ତା ଆପଣମାନେ ଜାଣିଛନ୍ ଯେ ମୁଇଁ ସବୁବେଲେ ସେ ସବୁ ପ୍ରସଙ୍ଗ, ସେ ସବୁ ମୁଦ୍ଦା ନେଇକରି ଆଏସି, ଯେନ୍ଟାକି ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ ହଉ କି ମୁଖ୍ୟ ଧାରାର ଖବର କାଗଜ ହଉ କି ମୁଖ୍ୟ ଧାରାର ମିଡ଼ିଆ ଯେନ୍ଟା ଆପଣମାନେ କହୁଛନ୍ ଯାହାକେ, ସେମାନେ ସେ ସବୁ ମୁଦ୍ଦା ନି ଉଠାନ୍। ହେଥିଲାଗି ମୁଇଁ ବାଧ୍ୟ ହେଇକରି ସେ ସବୁ ଖବର ନେଇକରି ଆଏସି, ଆପଣଙ୍କର ସାମ୍ନାଥି ସେ ସବୁ ମୁଦ୍ଦା ନେଇକରି ଆଏସି। କାଏଁଯେ କି ସେ ସବୁ ମୁଦ୍ଦା ଆମର୍ ସାଧାରଣ ଲୋକ୍ ସାଙ୍ଗେ, ଆମର୍ ସାଧାରଣ ନାଗରିକ ସାଙ୍ଗେ ଜଡ଼ିତ ଆଏ। ଆଏଜ୍ ଆମେ ଏନ୍ତା ଗୁଟେ ମୁଦ୍ଦା ଉପରେ କଥା ହେମା ଦର୍ଶକ ବନ୍ଧୁ। ଦେଖୁନ୍ ଦର୍ଶକ ବନ୍ଧୁ, ଆମର୍ ସ୍ୱାଧୀନତାର 75 ବରଷ, ତାନୁ ମାନବ ବିକାଶ ଇତିହାସକେ ଯଦି ଆମେ ଦେଖମା, ହଜାର ହଜାର ବରଷ ହେଲାନ, ଫିର୍ ଭି ଆମେ ନିଜକେ ଏତ୍କି ବିକଶିତ ମନୁଷ୍ୟ କହିକରି କହିପାରମା କାଏଁ? ଦର୍ଶକ ବନ୍ଧୁ, ଭାବୁନ୍, ମାନେ କାମକେ ନେଇକରି ବହୁତ ଲୋକ୍ ବହୁତ କିଛି କଥା କହିଛନ୍, ଯେନ୍ମାନେ ପଢ଼ା ଲିଖା ଲୋକ୍ ନୁ, ଯେନ୍ମାନେ ବୁଦ୍ଧିଜୀବୀ ଲୋକ୍ ନୁ, ମହାପୁରୁଷ ମାନେ ଭି କହିଛନ୍ ଯେ କେନ୍ସି କାମ ବଡ଼ ନୁହେଁ କି କେନ୍ସି କାମ ଛୋଟ ନୁହେଁ। କିନ୍ତୁ ଆଏଜ୍ ଆପଣକେ ଯେନ୍ ସଭ୍ୟ ସମାଜ ଆପଣକେ ନିଜକେ କହୁଛନ୍ ଆପଣମାନେ, ଆପଣକେ ଗୁଟେ ପ୍ରଶ୍ନ ମୋର୍ ଆଡ଼ୁ ଯେ ଦର୍ଶକ ବନ୍ଧୁ, ଭାବୁନ୍ ଯେ ଆପଣ କାଣା ଭାବୁଛନ୍ ସତେ ଯେ ସବୁ କାମ ସମାନ ଏ କହିକରି? ନିଶ୍ଚିତ ଭାବରେ ଆପଣ ନିଜକେ ପ୍ରଶ୍ନ ପଚରଉନ୍ ଯେ କାଣା ମାନେ ଯେନ୍ ଲୋକ୍ କହୁଛନ୍, ଯେନ୍ ବୁଦ୍ଧିଜୀବୀ ମାନେ କହୁଛନ୍, ଯେନ୍ ମାନେ ଆମେ ବହିଥି ପଢ଼ିକରି ଆସିଛୁଁ, ଯେନ୍ ଭଲ୍ କଥା ଭାବରେ ଜାଣିଛୁଁ ଯେ କୌଣସି କାମ ଦୁନିଆଥି ବଡ଼ ନିନ କି ସାନ୍ ନିନ, ସବୁ କାମ ମାନେ ସମାନ ଏ। ମାନେ କେନ୍ସି କାମ କିଏ କରୁଛେ, ଇଟା ଛୋଟ୍ କାମ ଏ, ସେଟା ବଡ଼ କାମ ଏ କହିକରି ନୁହେଁ। ଆମେ ଇଟା ପଢ଼ତେ ଲାଗିଛୁଁ, କିନ୍ତୁ ମାନେ ମୋର୍ ହିସାବରେ ମୁଇଁ ଦେଖିକା ଯାହା ପାଉଛେଁ, ସେଟା ସତ୍ କଥା ନୁହେଁ ଦର୍ଶକ ବନ୍ଧୁ। ଆମେ ସଭ୍ୟ ସମାଜରେ ରହେଲେ ବି ଆମେ ଦେଖୁନ୍ କେତେ ବଢ଼ିଆ ସରକାର ଚାଲୁଛେ ବି କହେମା, ସାରା ରାଜ୍ୟରେ କହୁଁ, ସାରା ଦେଶରେ କହୁଁ, ୟା ଯେନ୍ସି ମାନେ ଦେଶରେ ଦେଖୁନ୍, ପୃଥିବୀର ମାନେ ସବୁଆଡ଼େ ସଭ୍ୟ ସମାଜ ଏଖେନ୍ ବସବାସ କରୁଛନ୍ ଆଉ ସମସ୍ତେ ସେଇ ସମାନ କଥା କହୁଛନ୍। କିନ୍ତୁ ପ୍ରକୃତରେ କାଣା ସବୁ କାମ ସମାନ ହିସାବରେ ଦେଖାଯାଉଛେ କାଏଁ? ନିଶ୍ଚିତ ଭାବରେ ଇନେ ଯେନ୍ ମାନେ ଆମେ ସବୁବେଲେ ପଢ଼ା ଲିଖା ଉପରେ ଜୋର ଦେସି ଦର୍ଶକ ବନ୍ଧୁ, ଶିକ୍ଷା ଉପରେ ଜୋର ଦେସି, କିନ୍ତୁ ଯେନ୍ ମାନେ ଶିକ୍ଷିତ ହେଇଯାଇଛନ୍, ମାନେ ପୂର୍ବରୁ ୟା ଏଖେନ୍, ମାନେ ଆଦି ଅନନ୍ତ କାଲନୁ ଯେନ୍ ମାନେ ପାଠ ପଢ଼ି ଆଇଛନ୍, ଯେନ୍ ମାନେ ଟିକେ ତାଙ୍କର ଜ୍ଞାନ ହେଇଯାଇଛେ, ସେ ନିଶ୍ଚିତ ଭାବରେ କାମ ଥି ମାନେ ପାର୍ଥକ୍ୟ ରଖିଦେଇଛନ୍ ଯେ ଇଟା କାମ, ମାନେ ଇଟା କାମଟା ବଡ଼ ଆଏ, ଇ କାମଟା ଛୋଟ ଆଏ କହିକରି। କାଁ ଯେ ଏଖେନ୍ କହୁଛେଁ ଦର୍ଶକ ବନ୍ଧୁ, ଆଧୁନିକ ଯୁଗରେ ଦେଖୁନ୍, ଏଖେନ୍ ସମାଜରେ ଦେଖୁନ୍ ଯେ ସବୁ କାମର ମାନେ ଅଲଗା ଅଲଗା ମାନେ କ୍ୟାଟେଗୋରୀ କରି ଦିଆଯାଇଛେ, ଶ୍ରେଣୀ କରି ଦିଆଯାଇଛେ। କାଁ ଯେ କହୁଛେଁ ଦର୍ଶକ ବନ୍ଧୁ କି ଦେଖୁନ୍, କିଏ ଡିସାଇଡ୍ କରିଛେ ଯେ ମାନେ ଇତାର୍ କାମଟା କମ୍ ଆଏ, ସେତାର୍ କାମଟା ବେଶୀ ଆଏ କହିକିରି, ୟା ମାନେ ତାର୍ଟା ବେଶୀ ଜରୁରୀ ଆଏ, ତାର୍ଟା ବେଶୀ ଜରୁରୀ ନୁହେଁ କହିକିରି? କାଁ ଯେ ଏନ୍ତା କହୁଛେଁ କି ସରକାର ବି ବର୍ଗୀକରଣ କରିଦେଇଛନ୍ ଦର୍ଶକ ବନ୍ଧୁ, ଯେ ଗୁଟେ ଦେଖୁନ୍, ଗୁଟେ ଶିକ୍ଷକ ଗୁଟେ ଦରମା ପାଉଛେ, ଗୁଟେ ହେଡ଼ମାଷ୍ଟର ଗୁଟେ ଦରମା ପାଉଛେ, ଆପଣ ଦେଖୁନ୍ ଗୁଟେ କିରାଣୀ ଗୁଟେ ଦରମା ପାଉଛେ, ସେନର୍ ବଡ଼ବାବୁ ଗୁଟେ ଦରମା ପାଉଛନ୍, ଆପଣ ଜିଲ୍ଲାପାଳ ଗୁଟେ ଦରମା ପାଉଛନ୍, ଆଉ ସେ ଅନ୍ୟ ଅଧିକାରୀ ଗୁଟେ ଦରମା ପାଉଛନ୍। କାଁ ଯେ ସମାନ ଅଧିକ ମାନେ ଦରମା ନି ପାଏବାର୍? କାରଣ ଇଟା ଯେ ମାନେ ନିଜେ ନିଜେ ସେମାନେ ଡିସାଇଡ୍ କରିଦେଇଛନ୍। ଆଘରୁ ଆମର୍ ସମ୍ବିଧାନରେ କହୁନ୍ ୟା କୌଣସି ଜାଗାରେ, ଅନ୍ୟ ଜାଗାରେ ବି ଆପଣ ଦେଖୁନ୍, ଇ ପ୍ରକାର ସମାନ ଦରମାର ମାନେ କିଛି ପ୍ରାବଧାନ ହିଁ ନିନ। କାଏଁଯେ କି ଆମର୍ ମନ୍ ସେଟା ବସେଇ ଦିଆଯାଇଛେ ଯେ ଇ ମାନେ କଲେକ୍ଟର ହେଲେ ବେଶୀ ଦରମା ପାଏବେ, ଇଞ୍ଜିନିୟର ହେଲେ ବେଶୀ ଦରମା ପାଏବେ, ମାଷ୍ଟର ହେଲେ କମ୍ ଦରମା ପାଏବେ। ଇଟା ଆମେ ସବୁ ସମାନ ଭାବୁଛୁଁ। କିନ୍ତୁ ଭାବୁଁ ଯେ କଲେକ୍ଟର କାମଟା ଜରୁରୀ ଏ କେଁ, ଆଉ ଯେନ୍ ମ୍ୟୁନିସିପାଲିଟି ପୌରପାଳିକାରେ ଯେନ୍ ସଫେଇ କର୍ମଚାରୀ ଯେନ୍ କାମ କରୁଛନ୍, ଯେନ୍ ମାନେ ନାଲି ସଫା କରୁଛନ୍, ଯେନ୍ ମାନେ ପରିବେଶକେ ପରିମଳ ରଖୁଛନ୍, ଆମର୍ ସମାଜକେ ପରିମଳ ରଖୁଛନ୍, ଯେନ୍ଟା କି ବହୁତ ଜରୁରୀ ଏ, ତାଙ୍କର୍ କାମଟା କେଁ ଜିଲ୍ଲାପାଳର କାମ ନୁ କମ୍ ଏ? ତାଙ୍କର୍ କାମଟା କେଁ କୌଣସି ମାଷ୍ଟରର କାମ ନୁ କମ୍ ଏ? ତାଙ୍କର୍ କାମଟା କେଁ ରାଷ୍ଟ୍ରପତିର କାମ ନୁ କମ୍ ଏ? ତାଙ୍କର୍ କାମଟା କେଁ ପ୍ରଧାନମନ୍ତ୍ରୀର କାମ ନୁ କମ୍ ଏ? ତ କାଁ ଯେ ମାନେ ପାର୍ଥକ୍ୟ ରଖାଯାଇଛେ ଯେ ସେମାନେ କମ୍ ପାଉଣା ପାଏବେ, ଯିଏ ନାଲି ସଫା କରବା ସେ? ହେନ୍ତା ଯେ ଦେଖୁନ୍, ଆମର ଯେନ୍ତି ଏକ୍ଜାମ୍ପଲ୍ ନିଆଯିବା, ଆମର ପୌରପାଳିକାରେ ଯେନ୍ ସଫେଇ କର୍ମଚାରୀ ମାନେ କାମ କରୁଛନ୍, ସେମାନକେ ଠିକ୍ ଭାବରେ ଦରମା ବି ନି ମିଲବାର୍। ଯେନ୍ଟା ବି କମ୍ ବେଶୀ ମିଲୁଛେ, 2000, 4000, 5000, 10,000, ସେ ଦରମା ବି ନି ମିଲବାର୍। କିନ୍ତୁ ଭାବୁନ୍, ଯେନ୍ ସରକାରୀ ଅଧିକାରୀ ମାନେ ଅଛନ୍, ଯେନ୍ ସେମାନେ ଆରାମସେ ମାନେ ଦରମା ଘରେ ବସିକିରି, ସରି, କାମ କରିକିରି ପାଉଛନ୍। କିନ୍ତୁ ଇନେ ଆମେ ଯେନ୍ ଜୋର ଦେଇଛେଁ ଆଜ୍ ମୁଇଁ ଯେନ୍ କଥା ଉପରେ ଯେ କାହାର କାମଟା ବଡ଼ ଏ କହିକିରି ଆମେ କେନ୍ତା ଜାନୁଛୁଁ, କାହାର କାମଟା ଜରୁରୀ ଏ କହିକିରି। ଆଉ ଇଟା କିଏ, ଯିଏ ବି ମାନେ ଇଟା ସରକାର କହୁ ଯେ ମାନେ କି ଯିଏ ବି ବ୍ୟକ୍ତି ବିଶେଷ ଅଛନ୍, ସେ କହେବା କାଏଁ ସାମ୍ନାରେ ଠିଆ ହେଇକିରି ନିର୍ଭୀକ ଭାବରେ ଯେ ଇ କାମଟା ଛୋଟ୍ ଆଏ, ଏଥିର୍ ଲାଗି ମାନେ କମ୍ ଦରମା ଆଏ, ଆଉ ଇ କାମଟା ବଡ଼ ଆଏ କହିକି ଏଥିର୍ ଲାଗି ବେଶୀ ଦରମା ଆଏ କହିକିରି। ଭାବୁନ୍ ଯେ କିଏ ବର୍ଗୀକରଣ କରିଛେ ଆଉ କିଏ ମାନେ ଆକଳନ କରିଛେ ଯେ କେନ୍ କାମଟା ଜରୁରୀ ଆଏ ଆଉ କେନ୍ କାମଟା ମାନେ ବଡ଼ କାମ ଆଏ, ତାର୍ ଲାଗି ବେଶୀ ଦରମା ଆଏ କହିକିରି। ଦେଖୁନ୍, ନର୍ସ ମାନଙ୍କର ଗୁଟେ ଦରମା, ଆପଣଙ୍କର ANM ମାନଙ୍କର ଗୁଟେ ଦରମା, ଗୁଟେ ଆପଣଙ୍କର ଯିଏ ସ୍ୱାସ୍ଥ୍ୟ କର୍ମୀ ତାଙ୍କର ଗୁଟେ ଦରମା, ଇଆଡ଼େ ଡକ୍ଟରର ଗୁଟେ ଦରମା, ଇଆଡ଼େ CDMO ର ଗୁଟେ ଦରମା। କାଁଜେ ପାର୍ଥକ୍ୟ କାଁଜେ ଅଛେ, ପାତର ଅନ୍ତର କାଁଜେ ଅଛେ? ଇତାର ଜବାବ କିଏ ଦେବା? ଆପଣ ଯଦି ସଭ୍ୟ ସମାଜରେ ବସବାସ କରୁଛନ୍ ଦର୍ଶକ ବନ୍ଧୁ, ହେଲେ ଆପଣଙ୍କର ନେ ଯଦି ଉତ୍ତର ଅଛେ, ହେଲେ ଉତ୍ତର ଦଉନ୍। ମୋର୍ ହିସାବରେ ତ ସମସ୍ତେ ଯିଏ ବି ମାନେ ସମାଜରେ ନିଜର ମାନେ ଭୂମିକା ନିର୍ବାହ କରୁଛେ, ସରକାରୀ ସ୍ତରରେ ହଉ କି ବେସରକାରୀ ସ୍ତରରେ ହଉ, ତାଙ୍କର ମାନେ ଭୂମିକାଟା ନିହାତି ଜରୁରୀ। ଗୁଟେ ସୈନିକର କାମ ଯେତେ ଜରୁରୀ ଆଏ, ଗୁଟେ ମାନେ ମାଷ୍ଟରର ବି ଗୁଟେ କାମ ସେତ୍କି ଜରୁରୀ ଆଏ, ମାନେ ଶିକ୍ଷକର କାମ। ସେଇ ହିସାବରେ ପରିମଳ ବ୍ୟବସ୍ଥାକେ ଯିଏ ରକ୍ଷା କରୁଛେ, ଯାହାକି ନିତ୍ୟାନ୍ତ ଜରୁରୀ ଆଏ, ସେ ଲୋକର କାମ ବି ଜରୁରୀ ଆଏ। ଦର୍ଶକ ବନ୍ଧୁ, ଆପଣ କହୁନ୍ ଯେ କେନ୍ ହିସାବରେ ଆପଣ କେନ୍ ପାର୍ଟରେ କି କାଁ ହିସାବରେ ଆପଣ ସେଟାକେ ବର୍ଗୀକରଣ କରିଛେ ଇ ଆଧୁନିକ ସମାଜ, ଯେ ମାନେ ଗୁଟେ ମେହନ୍ତରର କାମଟା କମ୍ ଆଏ, ଗୁଟେ ମାଷ୍ଟରର କାମଟା ବେଶୀ ଆଏ, କି ଗୁଟେ ଜିଲ୍ଲାପାଳର କାମଟା ବେଶୀ ଆଏ, କେନ୍ କାମଟା ବେଶୀ ଆଏ, ଆଉ କାଁଜେ ମାନେ ଇ ଦରମା ପାର୍ଥକ୍ୟ ଅନ୍ତର ଅଛେ, ମୁଇଁ ତ ବୁଝି ନି ପାରବା। ଦର୍ଶକ ବନ୍ଧୁ, ଆପଣ ଯଦି ବୁଝି ପାରୁଛନ୍, ନିଶ୍ଚିତ ଭାବରେ ତାର ଉତ୍ତର ଦଉନ୍। ଆଉ ଯଦି ଆମେ ପ୍ରାଇଭେଟ ସେକ୍ଟରକେ ଯିମା, ସେମାନେ ତ ସରକାରୀ ଚାକରିଆ ଲୋକ୍ ଯେନ୍ ଦରମା ପାଉଛନ୍, ସେ ହିସାବରେ ବି ଦରମା ନି ପାଇବାର୍, ମାନେ ବହୁତ ଖଟୁଛନ୍। ସେ ହିସାବରେ ଆପଣ ଦେଖୁନ୍, ଲେବର ଯିଏ ମାଏଟ୍ କୁଡ଼ୁଛେ, ସେ କାଏଁ ସେ ହିସାବରେ ଦରମା ପାଉଛେ କାଏଁ ୟା ପାଉଣା ପାଉଛେ କାଏଁ? ଦେଖୁନ୍, ଭାବୁନ୍, ଯେନ୍ତା ମୁଇଁ ସବୁବେଲେ କହେସିଁ, ଆମର୍ ଦେଶର ଯଦି ଏକ୍ଜାମ୍ପଲ୍ ନେମା, 80 କୋଟି ନୁ ଏତକା ଲୋକ୍, ଯେନେ 150 କୋଟି ପ୍ରାୟ ପାଖାପାଖି ଲୋକ୍ ଅଛୁଁ, ମାନେ ଜନଗଣନା ତ ହୁଏନି ହାଁ, ଫିର୍ ବି ମାନେ ଆମେ ଯଦି କହିକେ ଯିମା, 150 କୋଟି ଲୋକ୍ ନୁ 80 କୋଟି ଲୋକ୍ ସରକାରୀ ଏଇ ଆପଣଙ୍କର ଯେନ୍ ରାସନ ଉପରେ ନିର୍ଭର କରୁଛନ୍। ଇଟା ଦେଖୁନ୍, କାଁଜେ ପାର୍ଥକ୍ୟ ଅନ୍ତର ହଉଛେ, ଆପଣ ନିଜେ ବିଚାର କରୁନ୍ ଦର୍ଶକ ବନ୍ଧୁ, ଯେ କାଁଜେ ମାନେ କେନ୍ ଚାକିରିର ମହତ୍ୱ ବେଶୀ ଆଏ, କେନ୍ ଚାକିରିର ମହତ୍ୱ କମ୍ ଆଏ, ଆପଣମାନେ ନିର୍ଦ୍ଧାରିତ କରୁନ୍। ଯାହାକେ ପହଲାନୁ ଲୋକମାନେ ନିର୍ଦ୍ଧାରିତ କରିଦେଇଛନ୍। ଇଂରେଜ ମାନେ ଥିଲେ ବେଲେ ସେମାନେ ତାଙ୍କର୍ କାମଟାକେ ହୁଏତ ବେଶୀ ଭଲ୍ ଆଏ ଆଉ ବଡ଼୍ ଆଏ କହିକିରି ସେଇ ହିସାବରେ ଯେତେବେଲେ ସେମାନେ ସରକାର ଚଲଉଥିଲେ, ଆମର୍ ଉପରେ ଶାସନ କରୁଥିଲେ, ହୁଏତ ସେ ହିସାବରେ ସେମାନେ ରଖିଥାଇ ପାରନ୍। ଆଉ ଆମେ ସେଟାକେ ଚାଲୁ ରଖିଛୁଁ ଯେ ଆମର ଜିଲ୍ଲାପାଳ ଅତକା ଦରମା ପାଏବେ, ମାଷ୍ଟର ମାନେ କମ୍ ଦରମା ପାଏବେ, କି ଲେକ୍ଚର କମ୍ ଦରମା ପାଏବା, ରାଷ୍ଟ୍ରପତି ବେଶୀ ଦରମା ପାଏବେ, ପ୍ରଧାନମନ୍ତ୍ରୀ ବେଶୀ ଦରମା ପାଏବେ। କିନ୍ତୁ ଏଖେନ୍ ଆମେ ଏତ୍କି ସଭ୍ୟ ସମାଜ ହେଲାନ ବି, ହେଲେ ବି ଆମେ ସମସ୍ତେ ସମାନ ଆଉ କହୁଛୁଁ। ଆମେ ସମ୍ବିଧାନ ସମସ୍ତଙ୍କେ ସମାନ ଅଧିକାର ଦେଇଛେ କହୁଛନ୍, କିନ୍ତୁ ପ୍ରକୃତରେ ସମ୍ବିଧାନର ହିସାବରେ ଆମେ ସମସ୍ତେ ସମାନ ଅଧିକାର ପାଇଛୁଁ କାଏ? ମୋର୍ ତ ଇନେ ପ୍ରଶ୍ନ ଅଛେ ଯେ ଯିଏ ନାଲି ସଫା କରୁଛେ, ଯେ ସରକାରୀ କର୍ମଚାରୀ ଆଏ, କୌଣସି ପୌରପାଳିକା ଅଧୀନରେ କାମ କରୁଛେ କି ମହାନଗର ନିଗମ ଅଧୀନରେ କାମ କରୁଛେ, ତାର୍ ଦରମାଟା କାଣା ସେନର୍ ଯେନ୍ କର୍ତ୍ତୃପକ୍ଷ ଅଛନ୍, CEO ଅଛନ୍, ସେ ତାଙ୍କର୍ ହିସାବରେ ମାନେ ଠିକ୍ ଅଛେ ଦରମା କି ସମାନ ଦରମା ଅଛେ କେଁ? ଇନେ ଦେଖୁଥିବେ ଆପଣମାନେ, ସୈନିକ ମାନେ ବିଭିନ୍ନ ସମୟରେ ସମାନ କାମ, ମାନେ ସମାନ ର୍ୟାଙ୍କ, ସମାନ ଦରମା ଦାବି କରି ଆସୁଛନ୍। ନିଶ୍ଚିତ ଭାବରେ ସେଟା ଗୁଟେ କଥା ଆପଣମାନେ ନିଶ୍ଚିତ ଭାବରେ ଦଉଥିବେ, କିନ୍ତୁ ମୁଇଁ ଅଲ୍ ଟୋଟାଲ ସମସ୍ତଙ୍କର ହିସାବରେ ମୁଇଁ ଯଦି କହି କାଜେ ଯିବି ଦର୍ଶକ ବନ୍ଧୁ, ହେଲେ ସବୁ କାମର ବର୍ଗୀକରଣ କିଏ କରିଛେ ଆଉ କେନ୍ ହିସାବରେ କରିଛେ, ସେ ତାର୍ ଜବାବ ସାମ୍ନାକେ ଆସିକିରି ସମାଜ ସାମ୍ନାଥି, ଦେଶ ସାମ୍ନାଥି ଦେବାର କଥା ଯେ କାଁ ଯେ ଗୁଟେ ସୈନିକକେ ମାନେ କେତେ ଦରମା ମିଲବା କିଏ ଡିସାଇଡ୍ କରବା, ଗୁଟେ ମାଷ୍ଟରକେ କେତେ ଦରମା ମିଲବା କିଏ ଡିସାଇଡ୍ କରବା, କିଏ ନାଲି ସଫା କରବା ସେଟାକେ କେତେ ଦରମା ମିଲବା କିଏ ଡିସାଇଡ୍ କରବା, କିଏ ଜିଲ୍ଲାପାଳ ହେବା କେତେ ଦରମା ମିଲବା, କିଏ ADM ହେବା କେତେ ଦରମା ମିଲବା, କିଏ ସବ୍ କଲେକ୍ଟର ହେବା କେତେ ଦରମା ମିଲବା, କିଏ BDO ହେବା କେତେ ଦରମା ମିଲବା, କି କିଏ ତହସିଲଦାର ହେବା କେତେ ଦରମା ମିଲବା? କାଏଁ କି ସମସ୍ତେ ଆମେ ଗୁଟେ ସମାନ ସମାଜ ଥି ରହୁଛୁଁ ଆଉ ସମସ୍ତଙ୍କେ ମାନେ ପଇସା ଦରକାର ଅଛେ। ଆମେ ଯଦି ପାତଲଘଣ୍ଟା 20 ଟଙ୍କା ଥି ପର୍ କେଜି କିଣୁଛୁଁ, ହେଲେ ଜିଲ୍ଲାପାଳ ବି ମାନେ ପର୍ କେଜି 20 ଟଙ୍କା ହିସାବରେ ଘିନୁଛନ୍ ପାତଲଘଣ୍ଟା। ସେଟା ରାଷ୍ଟ୍ରପତି ବି ସେଇ ଦରଦାମରେ ଘିନୁଛନ୍, ଯଦି ଆମର୍ ଏରିଆ ଥି ରହୁଛନ୍ ବେଲେ। ଯଦି ଝନକର ଦରମା କମ୍ ଆଉ ଝନକର ଦରମା ଯଦି ବେଶୀ ହେବା ଦର୍ଶକ ବନ୍ଧୁ, ହେଲେ ଆମ ସମାଜରେ ସମସ୍ତଙ୍କର ପାଖରେ ମାନେ ସମାନ ଅଧିକାର କେନ୍ତା ହେବା, ସମସ୍ତେ କେନ୍ତା ସମାନ ହିସାବରେ ଗଣନା ହେଇପାରମା କାଁ? ଆମେ ଆର୍ଥିକ ଦୃଷ୍ଟିନୁ ବି ସମସ୍ତଙ୍କେ କମଜୋର କରିଦଉଛୁଁ ଦର୍ଶକ ବନ୍ଧୁ। ଯେହେତୁ ଲୋକନେ ଯଦି ପଇସା କମ୍ ହେବା, ଆଜକାଲି ତ ଦେଖୁଛନ୍ ଶିକ୍ଷା ଲାଗି ବି ପଇସା ଦରକାର ବେଲେ ଲୋକର ମାନେ ଯିଏ ଗରିବ ଲୋକର ଯିଏ କମ୍ ଦରମା ପାଉଛେ, ତାର୍ ଛୁଆ ଉଚ୍ଚ ଶିକ୍ଷିତ କେନ୍ତା ହେବା? ଆଜକାଲି ଯେନ୍ତା ସରକାରର ଯେନ୍ତା ନୀତି ରହିଛେ ଶିକ୍ଷା ଉପରେ, ଆପଣକେ ଯେନ୍ତା ମୁଇଁ କାଲ୍ କହିଥିଲି ଯେ ଶିକ୍ଷା ବଜେଟ୍ ଉପରେ ଅନୁଧ୍ୟାନ କରୁନ୍ ଯେ କେନ୍ ସରକାର କେତେ ମାନେ ପ୍ରାୟୋରିଟି ଦଉଛେ, ପ୍ରାଥମିକତା ଦଉଛେ ଶିକ୍ଷା ଉପରେ, ସେନୁ ଜନା ପଡ଼ିଯିବା ଦର୍ଶକ ବନ୍ଧୁ। ଆପଣ ଦେଖୁନ୍, ମାନେ ଏତ୍କି ଦିନ ଭିତରେ ବି ମୁଦ୍ଦାକେ କେହି ନି ଉଠାବାର୍ ଯେ କାଁ ଯେ ସବକର ଦରମା ଅଲଗା ଅଲଗା ଅଛେ କହିକିରି। ଯଦି ସରକାରୀ ସ୍ତରର ବି ଆମେ ନେମା, କାଁ ଯେ ଭାଇ ସମସ୍ତଙ୍କର ଦରମା ସମାନ ନିନ? ଗୁଟେ ପୋଷ୍ଟମ୍ୟାନର ଦରମା କାଁ ଯେ, ଗୁଟେ କ୍ଲାର୍କର ଦରମା ଗୁଟେ ଅଲଗା କାଁ ଯେ? ସବୁ ଆପଣଙ୍କର ଅନ୍ୟ ସବୁ ବିଭାଗରେ ଯାଉଁ, ଆପଣଙ୍କର ଯେନ୍ସି ସରକାରୀ ବିଭାଗ ଯାଉଁ ୟା ଯେନ୍ସି ଜାଗାରେ ଯାଉଁ, ଯଦି ସରକାର ସମସ୍ତଙ୍କେ ସମାନ କରି ନି ପାରୁଛେ, ହେଲେ ବାକି ଲୋକର କଥା ଛାଡ଼ି ଦଉନ୍, ଯେନ୍ମାନେ ପ୍ରାଇଭେଟ ସେକ୍ଟର ବି ଅଛନ୍ ୟା ଯେନ୍ମାନେ ନିଜେ ନିଜେ ଉପାର୍ଜନ କରୁଛନ୍। ଦର୍ଶକ ବନ୍ଧୁ, ସରକାର ନିଜେ କହୁଛେ ଯେ ଆମର ଏଇ ଯେନ୍ ବଡ଼ ବଡ଼ ଅଧିକାରୀ ଅଛନ୍, ତାଙ୍କର କାମଟା ବେଶୀ ହେ, ଆମେ ସରକାର ତାକେ ବେଶୀ ପଇସା ଦେମା କହିକିରି। ସରକାର କିଏ ବନଉଛେ? ଆମେ ଆଉ, ମାନେ ମୁଇଁ ଆଉ ଆପଣ, ଯେନ୍ ଇ ସରକାର ବନଉଛନ୍, ମାନେ ସାଧାରଣ ଲୋକ୍ ହିଁ ସରକାର ବନଉଛୁ। ଆଉ ସେ ସରକାରର ଚିନ୍ତାଧାରା ଏନ୍ତା ଏ, ମାନେ ଆମର ଚିନ୍ତାଧାରା ଏନ୍ତା ଏ। ଇଟା ଚିରାଚରିତ କାଲନୁ ଚଲି ଆଇଛେ, ଅତୀତନୁ ଚଲି ଆଇଛେ, ହେଲେ ବି ଆମେ ସେଟା ଭାବୁଛୁଁ ଯେ କିଛି ମାନେ ଏଥି କଥା ନିନ, ଇଟା ଚିରାଚରିତ କଥା ଏ। କିନ୍ତୁ ସେତାର ଉପରେ କେହି କେତେବେଲେ ଚିନ୍ତା ନି କରି। କିନ୍ତୁ ଇଟା ବି ମୁଦ୍ଦା ଏ ଦର୍ଶକ ବନ୍ଧୁ, ଯେ କାଁ ଯେ ଆପଣ ଉତ୍ତର ଦଉନ୍, ଯଦି ଆପଣ କମେଣ୍ଟ ମାଧ୍ୟମରେ ଉତ୍ତର ଦଉନ୍, ଯଦି ଆପଣ ଭାବୁଛନ୍ ଯେ ମୁଇଁ ମିଛ୍ କହୁଛେଁ, ହେଲେ ଆପଣ ଭାବୁନ୍ ଯେ ଯିଏ ନାଲି ସଫା କରୁଛେ, ସଫେଇ କର୍ମଚାରୀ, ତାର୍ ଦରମା କାଁଜେ କମ୍ ଆଏ, ଆଉ ସେନେ ଯେନ୍ EO, executive officer ବସିଛନ୍, ତାଙ୍କର୍ ଦରମା କାଁଜେ ବେଶୀ ଆଏ, ୟା ଯେନ୍ କ୍ଲାର୍କ ବସିଛନ୍, ତାଙ୍କର୍ ଦରମା କାଁଜେ ବେଶୀ ଆଏ, ୟା ଯେନ୍ ଆପଣଙ୍କର ଜିଲ୍ଲାରେ ଜିଲ୍ଲାପାଳ ବସିଛନ୍, ତାଙ୍କର୍ ଦରମା କାଁଜେ ବେଶୀ ଆଏ, ୟା ଯିଏ କୋର୍ଟ କଚେରୀରେ ବି ଯେନ୍ ଅଛନ୍, ଆପଣଙ୍କର ଯିଏ ନ୍ୟାୟପାଳିକାର ମାନେ ଜଜ୍ ହଉଁ ୟା ଯିଏ ବି ହଉଁ, ତାଙ୍କର୍ ଦରମାଟା କାଁଜେ ସମସ୍ତଙ୍କର୍ ସାଙ୍ଗେ, ମୁଇଁ ତ ଯିଏ ବି ସରକାରୀ ଚାକିରି କରୁଛେ, ସମସ୍ତଙ୍କେ ଚଲବାର୍ ଭର୍ ଦରମା ମିଲବାର୍ କଥା। କାଁଜେ ଆପଣକେ ଝନକେ ଲାଖେ, 1.5 ଲାଖ, 2 ଲାଖ ଟଙ୍କା ଦରମା ଦେବେ, ଆଉ ଝନକେ 10,000 ଟଙ୍କା ଦରମା ଦେବେ? କାଁଜେ ଇ ସମାଜରେ ଇ ପ୍ରକାର ପାର୍ଥକ୍ୟ ରହେବା? ଆପଣମାନେ ଯଦି ସଭ୍ୟ ସମାଜରେ ରହୁଛନ୍, ଉତ୍ତର ଦଉନ୍ ତ ଆପଣଙ୍କର ସରକାର ଉତ୍ତର ଦଉ। ଆପଣଙ୍କର ମାନେ ଯେନ୍ ଶିକ୍ଷିତ ସମାଜ ଅଛନ୍, ଯେନ୍ ସିଭିଲ ସୋସାଇଟି ଅଛନ୍, ସେ ବି ଉତ୍ତର ଦେବାର କଥା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ। ହେଥିର୍ଲାଗି ଯେହେତୁ ଆପଣ ଆପଣଙ୍କର ନିଜର ଚିନ୍ତା ନି କରବାର୍, ହେଥିର୍ଲାଗି ଆପଣଙ୍କର ବିଧାୟକ ହଉନ୍ କି ଆପଣଙ୍କର ପାର୍ଲାମେଣ୍ଟାରିଆନ ହଉନ୍, ସେମାନେ କିଛି ବି ମାନେ ଚିନ୍ତା ବି କରି ନି ପାରବାର୍, କାଏଁଯେ କି ସେ ହିସାବର ଥିଙ୍କିଂ ସେମାନେ ନେଇକିରି କେଭେ ମାନେ ଚିନ୍ତା ହିଁ ନି କରି। ଭାବୁନ୍, ଯେନ୍ ମାନେ କି ମୁଦ୍ଦା ଉଠାବାର କଥା, ବିଧାନସଭାରେ ହଉ ୟା ଆମର ମାନେ ଲୋକସଭାରେ ହଉ, ପାର୍ଲାମେଣ୍ଟ ହଉ କି ରାଜ୍ୟସଭାରେ ହଉ, ଦେଶରେ ବି ମାନେ ମୁଦ୍ଦା ଉଠବାର କଥା, କାଁଜେ ସମସ୍ତଙ୍କର ସମାନ ଦରମା ନି ନ କହିକିରି କୌଣସି ଡିପାର୍ଟମେଣ୍ଟ ଛାଡ଼ି ଦଉଁ। ହେଥିର୍ ଲାଗି ମୁଇଁ ଭାବସିଁ ମୋର୍ ହିସାବରେ ଯେ ଦର୍ଶକ ବନ୍ଧୁ, ଯେ ଇ ପ୍ରକାର ମାନେ ଯେନ୍ ସମାଜରେ ଗୁଟେ ଛୋଟ ବର୍ଗ, ବଡ଼ ବର୍ଗ ଅଛନ୍, ସେଟା କେଭେ ବି ମାନେ ସମାନ ହେଇ ନି ପାରେ। ଆର୍ଥିକ ଦୃଷ୍ଟି ନୁ ହିଁ କମ୍ ସେ କମ୍ ସେଟା ସମାନ ହେଇ ନି ପାରେ। କାଏଁଯେ କି ଯଦି ଆର୍ଥିକ ରୂପରେ ଜଣେ ସ୍ୱଚ୍ଛ ହେଇ ନି ପାରବା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ତାର ଭବିଷ୍ୟତଟା ବି ସେଇ ହିସାବରେ ସ୍ୱଚ୍ଛଳ ହେଇ ନି ପାରବା। କାଏଁଯେ କି ଆପଣ ଆଜିକାଲି ଦେଖୁନ୍, ପାଠ ପଢ଼ା ବି କେତେ ମହଙ୍ଗା ହେଇଗଲାନ ଦର୍ଶକ ବନ୍ଧୁ। ସରକାରୀ ସ୍କୁଲର କଥା ଯଦି ଆମେ କହେମା, ସେନେ ମୁଇଁ ନି କହେବା ଯେ ସରକାରୀ ସ୍କୁଲନୁ ଭଲ୍ ପିଲା ନି ବାହାରବା, କିନ୍ତୁ କେତେ ଲୋକ୍ ସରକାରୀ ଅଧିକାରୀ ସେମାନେ ସରକାରୀ ସ୍କୁଲ ଥି ନିଜର ଛୁଆ ପିଲାକେ ପାଠ ପଢ଼ଉଛନ୍? ଯଦି ତାଙ୍କେ ବିଶ୍ୱାସ ଅଛେ ଯେ ସରକାରୀ ସ୍କୁଲ ଥି ଭଲ୍ ଉଚ୍ଚମାନର ଶିକ୍ଷା ଦିଆଯାଉଛେ, ହେଲେ ସେନେ ବି ପାଠ ପଢ଼େଇକିରି ଦେଖୁନ୍, ଯେନ୍ ମାନେ ବେଶୀ ଦରମା ପାଉଛନ୍, ହେଲେ ସିନା ସେମାନେ ଯେନ୍ କମ୍ ଦରମା ପାଉଛନ୍ ତାଙ୍କର୍ ସାଙ୍ଗର୍ ଛୁଆମାନଙ୍କର୍ ସାଙ୍ଗେ ସେମାନେ ସମକକ୍ଷ ହେଇପାରବେ। ତାର୍ ବାଦ୍ କହେବେ ଯେ ମାନେ ଇମାନେ କୋଟାରେ, ଯେନ୍ ଅତି ପିଛଡ଼ା ବର୍ଗ ଅଛନ୍ ୟା ଯେନ୍ କୋଟା ବାଲା ଅଛନ୍, ତାଙ୍କର୍ ସାଙ୍ଗେ ଆମେ ସମକକ୍ଷ ହେଇଛୁଁ ଆଉ ତାଙ୍କେ କୋଟା ନି ମିଲବାର୍ କଥା କହିକିରି। କିନ୍ତୁ ଇଟା କେହି ନି କହନ୍ ଦର୍ଶକ ବନ୍ଧୁ। ସବୁବେଲେ ଯିଏ ସବଳ ଅଛେ ଦୁନିଆରେ, ସମାଜରେ, ସେ ହିଁ ତାର୍ ପତିଆରା ବିସ୍ତାର କରଛେ ଦର୍ଶକ ବନ୍ଧୁ। ହେଲେ ବି ମୋର୍ ମନ୍କେ ଲାଗଲା, ଆଜ୍ ଇ ମୁଦ୍ଦା ମୁଇଁ ଆପଣମାନଙ୍କର ସାମ୍ନାଥି ଆନିକରି ରଖିଦେଲି ଦର୍ଶକ ବନ୍ଧୁ, ଯେ ସମାଜ ବି, ଆଧୁନିକ ଯୁଗ ବି କେନ୍ତା ଅସମାନତା ଆମର୍ ସମସ୍ତଙ୍କର ଭିତରେ ଭରି ଦେଇଛେ। ଯଦି କାହାରି ସତ୍ ସାହସ ଅଛେ, ଆଗାମୀ ଦିନରେ ଯେନ୍ ଆପଣଙ୍କର MLA, MP ହେବେ, ସେମାନେ ବିଧାନସଭାରେ ଇ କଥାକେ ଉଠଉନ୍, ସେମାନେ ଆପଣଙ୍କର ରାଜ୍ୟସଭା ଆଉ ଲୋକସଭାରେ କଥାକେ ଉଠଉନ୍ ଯେ କମ୍ ସେ କମ୍ ଡିସ୍କସନ୍ ହଉ ଆଉ ଦେଶରେ ଗୁଟେ ନୂଆ ଡିସ୍କସନ୍ ଆରମ୍ଭ ହଉ। ଯଦି ଆପଣଙ୍କର ସାହସ ଅଛେ, ହେଲେ ଇ ଡିସ୍କସନ୍ କରେଇକରି ଦେଖୁନ୍ ଦେଶରେ। ଆଉ ଯଦି କାହାର ସାହସ ଅଛେ ଯେ କହୁନ୍ ପବ୍ଲିକାଲି ଯେ ଇ କାମଟା ଇତାର କମ୍ ଆଏ, ସେ ଲୋକର କାମଟା ବେଶୀ ଆଏ, ସେ ଅଧିକାରୀର କାମଟା ବେଶୀ ଆଏ, ସେଥିର୍ଲାଗି ସେମାନେ ଉପଯୁକ୍ତ ଅଧିକ ଦରମା ପାଇବାର ମାନେ ଯୋଗ୍ୟ ଆନ୍ତ କହିକରି। ଇଟା କିଏ କହୁନ୍ ଆଉ ବୁଝଉନ୍ ଲୋକମାନକେ ଯେ ଇତାର କାମଟା ଏତ୍କି ଜରୁରୀ, ଇତାର କାମଟା ଛୋଟ କାମ ଆଏ, ଆଉ ଇ ଲୋକକେ କମ୍ ଦରମା ମିଲବାର କଥା। କେନ୍ କାମ ଛୋଟ ଆଏ ଆଉ କେନ୍ କାମ ବଡ଼ ଆଏ, ତାର ଉପରେ ଯୁକ୍ତି ହଉ ଦର୍ଶକ ବନ୍ଧୁ। ଆଉ ଯୁକ୍ତି କରିକରି ଆପଣ ବୁଝଉନ୍ ଲୋକମାନକେ, ଯିଏ ବି ଅଧିକାରୀ ମାନେ ଏତ୍କା ଏତ୍କା ଦରମା ନଉଛନ୍, ପ୍ରଧାନମନ୍ତ୍ରୀ ହଉ, ରାଷ୍ଟ୍ରପତି ହଉନ୍ କି ଆପଣଙ୍କର ରାଜ୍ୟପାଳ ହଉନ୍ କି ଆପଣଙ୍କର ମୁଖ୍ୟମନ୍ତ୍ରୀ ହଉନ୍ କି ଯିଏ ବି ଆପଣଙ୍କର ବିଧାୟକ ହଉନ୍ କି ଆପଣଙ୍କର ସାଂସଦ ହୋନ୍, ସେମାନେ ନିଶ୍ଚିତ ଭାବରେ ଉତ୍ତର ଦେବାର କଥା ଯଦି ମୁଇଁ ମିଛ୍ କହୁଛେଁ। ଆପଣଙ୍କର ମନ୍ ଥି କାଣା ଅଛେ ଦର୍ଶକ ବନ୍ଧୁ, ଯେ କେନ୍ କାମଟା ଛୋଟ୍ ଆଉ କେନ୍ କାମଟା ବଡ଼୍ ଏ? ଇ ପ୍ରକାର ଠିକ୍ ଆଏ କାଏଁ? ଆପଣ କାଣା ଚିନ୍ତା କରୁଛନ୍? ଆପଣ କମେଣ୍ଟ ମାଧ୍ୟମରେ ମତେ ଜନଉନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆମେ ଯଦି ଗୁଟେ ସୁସ୍ଥ ସମାଜ, ଭଲ୍ ସମାଜ ଗଠନ କରିକେ ଚାହୁଁଛୁଁ, ସମସ୍ତଙ୍କେ ସମାନ ଅଧିକାର ଦେଇକେ ଯେ ଚାହୁଁଛୁଁ ହେଲେ ନିଶ୍ଚିତ ଭାବରେ ଆମକେ ଇତାର ଉପରେ ବି ମାନେ ଚିନ୍ତା କରି ପଡ଼ବା ଦର୍ଶକ ବନ୍ଧୁ। ଏଖେନ୍ ସମସ୍ତେ ମାନେ ଉଚ୍ଚ ଶିକ୍ଷିତ ହେଲେନ, ସମସ୍ତେ ମାନେ ସବୁ ଭଲ୍ ଖରାପ ଜାନି ପାରୁଛନ୍। କାଏଁଯେ ଆଧୁନିକ ଯୁଗର ଇଣ୍ଟରନେଟ୍ ଜମାନାର ଆପଣମାନେ ଆଉ ମୁଇଁ ଲୋକ୍ ଆଉଁ। ଆପଣଙ୍କର ସାମ୍ନାର ଯେନ୍ ଛୁଆ ବି ଅଛନ୍, ସେମାନେ ବି ଆଜକାଲି ଇଣ୍ଟରନେଟ୍ ଜମାନାର ଲୋକ୍ ଆଉଁ। ସେଥିଲାଗି ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଯିବାର ଆଗରୁ ଏ ପ୍ରଶ୍ନ ତ ଛାଡ଼ି ଦେଇଛେଁ ଆପଣଙ୍କର ଲାଗି, ଆଉ ଥରେ କହି ଦଉଛେଁ ଯେ କେନ୍ କାମଟା ଛୋଟ୍ ଆଏ, କେନ୍ କାମଟା ବଡ଼୍ ଆଏ, ସେଟା କିଏ ନିର୍ଣ୍ଣୟ କରିଛେ? ନିଶ୍ଚିତ ଭାବରେ ଆପଣ ସେ ତାର ଉତ୍ତର ଦଉନ୍ ଦର୍ଶକ ବନ୍ଧୁ। ଆଉ ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ, ଫେସବୁକ୍‌ର ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଲିଙ୍କ୍ ଅଛେ, ଆଉ ମୋର୍ ଯେନ୍ ଫେସବୁକ୍ ଭିଡ଼ିଓ, ଏଟାକେ ବହୁତ ମାତ୍ରାରେ ଫେସବୁକ୍ ଆଉ ହ୍ୱାଟ୍ସଅପ୍ ମାଧ୍ୟମରେ ବହୁତ ନୁ ବହୁତ ଆପଣ ପ୍ରଚାର ପ୍ରସାର କରୁନ୍, ଆଉ ସମାଜ ଲାଗି ଗୁଟେ ପ୍ରଶ୍ନ ତିଆର କରୁନ୍। ଆଉ ଯଦି ଆପଣ ଚାହୁଁଛନ୍ ଯେ ମତେ ସପୋର୍ଟ କରବେ ଡାଇରେକ୍ଟଲି କହିକରି, ସମସ୍ତଙ୍କର ସାମ୍ନା ଥି ମୋର୍ ଆବାଜ ପହଞ୍ଚୁ କହିକରି, ନିଶ୍ଚିତ ଭାବରେ ଆପଣ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହେବି ଯେ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତରିଆ, ସୁନ୍ଦରଗଡ଼।